ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ଫୁଡ୍ ଆଣ୍ଡ ଭ୍ଲଗ୍ ୱିଥ୍ ଦାସ କ୍ରିଏସନ୍‌ର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ୍ ଭ୍ଲଗ୍‌କେ। ଲଞ୍ଚ ମୋର୍ ବହରାଲିନ, ତ କାଣା ଲଞ୍ଚରେ ଅଛେ, ଚାଲୁନ୍ ଆପଣମାନଙ୍କୁ ପହଲା ଦେଖଉଛେଁ। ଆଉ ଇନୁ ଆଜି ଷ୍ଟାର୍ଟ କରୁଁ ଆମର୍। ତ ଇଟା ଲଞ୍ଚରେ ଅଛେ ଭାତ, ଡାଲି, ଚିକେନ୍ କଷା, ଇଟା ଆଲୁ ରାୟତା ଆଉ ଦେଶୀ ତରକାରୀ, ପାପଡ଼। ତ ମୋର୍ ଲଞ୍ଚ ଥାଲି ରେଡ଼ି। କାକା ଘରେ ଆଇଛନ୍, ତ ବାବୁ ଘର୍ ଯିବେ, ତାହେଲେ ଖାନା ନେଇକରି, ମୁଇଁ ତ ଯାଇ ନି ପାରେ। ଯେନ୍ତା କାଲି ଭ୍ଲଗ୍‌ରେ, ମାନେ ତାର୍ ଆଗର୍ ଭ୍ଲଗ୍‌ରେ ବତାଲି, ଇନ ଅଧା ସେନ ଅଧା ବୋଲି, ଦୁଇ ଜଣ ଭାଗ ହେସୁଁ ଖାଲି। ତ ସେ ଯାଉଛନ୍ ଘର୍ ଖାନା ଧରିକରି, ମତେ ଭୋକ୍ କଲାନ, ବାଜଲାନ 3, ତ ମୁଇଁ ଇଟା ଖାଇ ବସଲି। ଚାଖବ କାଁ? ଦେଶୀ ତରକାରୀ କାଣା ହେଇଛି ଆଜି? ଚିକେନ୍ ନି ଆଣିଥିଲେ ବି ହେଇଥିତା ବହୁତ। ହଁ, ଭରି ଦିଅ, ମା ଖାଇବେ। ଟିକେ ଜଣକର ଭର୍ନା। ମିଲ୍‌ରେ ଯେତେ ତରକାରୀ ଯାଏସି, ତାନୁ ବି ଅଧା ଜଣକର ଭର୍ନା ଭରି ଦିଅ ଟିକେ। ମାଖନ୍ ଚନା କରି। ଚଖାବେ, ଚାଖି ଦେଖ ବୋଲବେ। ଇଏ ପହଲା ଖୋ, ତାପରେ ଚିକେନ୍ ଖାଇବ। ଖାଇବା ଆତ୍ମା ଶାନ୍ତି ହେ। ଚାଉଲ୍ ବରା, ନାସ୍ତା, ଇ ସବୁ ଜିନିଷ୍ ଆଜି ଷ୍ଟାର୍ଟ କରବାର୍ ପ୍ରୋଗ୍ରାମ୍ ଥିଲା। ବାକି ଦେଖୁନ୍ କେନ୍ତା ଅନ୍ଧାର୍ କରିଛେ ଯେ, ଆଉ ଟିକେ ବେଲ୍ ପରେ ଯେନ୍ ହିସାବର୍ ବର୍ଷା ହେଲା ଯେ ମୋର୍ ତ ମନ୍ ପୁରା ଫାଟିଗଲା। ମୁଇଁ ନା ଘର୍ ଯାଇପାରୁଛେଁ, ନା ଇନ ରହିପାରୁଛେଁ। ମତେ ଲାଗୁଛେ କେତନି କେତେ ବିରକ୍। ଆସିଗଲା ଟିକେ ବେଲ୍ ପରେ ମୋର୍ ବରାତି ଗାଡ଼ି, ତ ମୁଇଁ ଇହାଦେ ଘର୍ ପଲାମି ରେଷ୍ଟ କରବାର୍ ଲାଗି। ଗୁଟେ ସେ ପୁରା କାଁଚ୍ ଗଏଲା ବାଗିର୍ ଲାଗୁଛେ। ନା, ଏଇଟା କାଣା? ହେଁ? ତମର ମୁଡ୍ ନି ବାଜବାର୍? ଠକରୁ। ଗାଡ଼ି ଟିକେ ଆମର୍ ପୁର୍ନା ହେଲାନ, ୟୁଟ୍ୟୁବ୍ ଚ୍ୟାନେଲ୍ ନୁ ପୁର୍ନା ନି ହେବାର୍, ତାନୁ ତ ନୂଆ ହିଁ ଅଛେ। ବାକି ସିଟ୍ ମାନେ ଦବି ଯାଇଥିଲା, ତ ବାବୁ ସିଟ୍‌ର କାମ୍ କରେଇକରି ଆସ୍ଲେ, ତ ସିଟ୍ କେତନି କେତେ ମତେ ଲାଗୁଛେ ପୁରାପୁରି ଉଚ୍ଚା ଆଉ ବସବାର୍ ଲାଗି ବି କମ୍ଫର୍ଟ ଲାଗୁଛେ। ରେଷ୍ଟ କରି କରି ସନ୍ଧ୍ୟାରେ ଆସ୍ଲା ପରେ ମୋର୍ ପୁଅର୍ ଆସିଥିଲା ଏଟା ପାର୍ସଲଟେ, ଯେନ୍ଟା କି ସେଦିନ ଆମେ ଖୁଜି ଯାଇଥିଲୁ ବିଶାଲକେ। ସେନ ତ ନାଇଁ ମିଲଲା, ତ ମୁଇଁ ଏଟା ଅନଲାଇନ୍ ମଗେଇ ଦେଇଥିଲି। ଆଉ 22 ତାରିଖ ଡେଟ୍ ଦେଖଉଥିଲା, ବାକି ଆସ୍ଲା ବେଲେ ଏଟା 20 ତାରିଖ କି 19 ତାରିଖରୁ ପଲେଇ ଆଇସ୍ଛେ। ଆଉ ବହୁତ ସୁନ୍ଦର ଦିଶୁଛେ, ମଜା ଲାଗୁଛେ ଦେଖବାର୍ ଲାଗି। ମାନେ ତାର୍ କଲର୍ ଏନ୍ତା ଅଛେ ଯେ ବହୁତ ଷ୍ଟ୍ରଙ୍ଗ ଲାଗୁଛେ, ବାକି ହେତେ ବି ସେଟା ଷ୍ଟ୍ରଙ୍ଗ ନାଇଁନ। ହେଟା ଦେଖଲେ ଖୁସ୍ ହେଇଯିବା। ସେ ଦେଖବା କାଣା, ଆମେ ତ ମାଡ଼ ଲାଗିକିରି ଏଟା ଭାଙ୍ଗିଦେମୁ କାଏଁ ସେ। ଏଟୁକେଲ୍ ଏନ୍ତା କରସି ସବୁ ଜିନିଷ୍ରେ, ତାକେ ସବୁ ଜିନିଷ୍ ଆଗ ଦେଖବାର୍ ଅଛେ ଆଉ କରବାର୍ ଅଛେ। ମୁଇଁ ଆସ୍ଲିନ ଘର୍, ବାଜ୍ଲାନ ହେଦେ ପ୍ରାୟ 11 ପାଖାପାଖି। ଆଜି ଦିନଟା ବି ପୁରା ହେକ୍ଟିକ୍ ଥିଲା। ଆଉ ବୁର୍ସୁ ସାଙ୍ଗେ କଥା ହେଇ ସାରଲା ବାଦ୍ ତାର୍ ଆଗର୍ ସିନ୍ ଯେନ୍ ଦେଖିଲେ, ତାର୍ ପରେ ଆମେ ଝାରସୁଗୁଡ଼ା ଗଲୁ, ବଟ୍ ଏୟାରପୋର୍ଟ ତକ୍ ନି ଯାଇ ରାସ୍ତାରେ ଭେଟିଦେଲୁ, ମୋର୍ ଦିଅର ଆଏସନ୍ ତ। ଆଉ ଆଗକେ ତ ନୂଆଖାଇ ଆସୁଛେ, ଛାଡ଼ୁନ୍ ସେ ତାର୍ ଭ୍ଲଗ୍ ଯେନ୍ତା ହେବା। ଆଉ ଇହାଦେ ବହୁତ ରେଷ୍ଟ ଲାଗଲାନ ମତେ, ତ ମୁଇଁ ଇହାଦେ ଆଉ ଭ୍ଲଗ୍ କଣ୍ଟିନ୍ୟୁ ନି କରେ। କାଲି ସକାଲୁ ଫେର୍ କଥା, ଫ୍ରେଶ୍ ଫ୍ରେଶ୍ ବାଲା କଥା ଦୁରା ଆମ ମନର୍ କଥା ଫେର୍ କାଲି ବତାବି, ଆଉ ଟିକେ ଏଗ୍ରେସିଭ୍ ବି ହେମି, ତ ସେ ହିସାବେ ରେଡ଼ି ହେଇଥିବେ ଆପଣମାନେ ବି। ତ ଚାଲୁନ୍, କଣ୍ଟିନ୍ୟୁ ରଖୁନ୍ ଭ୍ଲଗ୍‌କେ। ଜାଣିଛ ଆଜି ମୋର୍ ସାଙ୍ଗେ କାଣା ହେଲା? କାଣା? ମୁଇଁ ତ କାଲି ତ ମତେ କୁକୁର ଧରାଇଥିଲା, ହେଥିର୍ ଲାଗି କାଲି ତ ମୁଇଁ କେନ୍ତା ନା କେନ୍ତା କରି ବଚି ଗଲି। ଆଜି ତ ହେଟା ଛୋଟ ଜହେରର ପୁଡ଼ିଆ ରହିଛି ନା, ହେଟା ସେ ନୂଆ ବୋଟଲ ଯେନ୍ ମଗା ହେଲା? ହଁ। ହଁ। କାଣା ହେଲା? ସେ ପୁଡ଼ିଆ କାଢ଼ବାର୍ ପାସରି ଦେଲି? ନା, ନାଇଁ, ତାର ଭିତରେ ଥିଲା, ମୁଇଁ ହଁ, ସେଟା କାଢ଼ବାର୍ ପାସରି ଦେଲୁ? ହଁ, ପାନି 10-15 ଢୋକ୍ ପି ଦେଲି। କେନ୍ତା ହେବା ହେଲେ? ଏକ ସେକେଣ୍ଡ। ଆକ୍ଚୁଆଲରେ ଯେନ୍ ସିନ୍‌ଟା ଦେଖିଲେ, ହେଟା ମାନେ କେଶୁ ମତେ ଆସୁନ୍ ସାର୍, ମାନେ ରେଷ୍ଟୁରାଣ୍ଟକେ, ମାନେ ଘରକେ ଯେନ୍ତା ଗଲି, ମତେ କହେଲା, "ମା, ମୁଇଁ ଏନ୍ତା କରିଛେଁ ଆଜି" ବୋଲି। ତାର୍ ପରେ ମୁଇଁ ରିସର୍ଚ୍ଚ କଲି, ଆଉ ମାନେ ଦୁହି ମା ପୁଅ ବସିକି ରିସର୍ଚ୍ଚ କଲୁ ୟୁଟ୍ୟୁବରେ ଏକା, ତ ଆମେ ଜାନବାକେ ପାଇଲୁ କି ସେଟା ସିଲିକନ୍‌ର ଦାନା ମାନେ ଦେସି, ଆଉ ସେଟା କାଁ ହେସି, ମଏଶ୍ଚରକେ ହଟାବାର୍ ଲାଗି, ମାନେ ଯେନ୍ତା ଡବା ଗୁଟେରେ ମଏଶ୍ଚର ନି ହେବା ବୋଲି ସେଟା ପକା ହେଇଥିସି। ମଏଶ୍ଚର ହେଲେ କାଁ ହେସି, ସ୍ମେଲ୍ ହେସି କିନି। ଟିଫିନ୍ ଡବା ହଉ, ବକ୍ସ ହଉ, କେନ୍ସି ବି ଜିନିଷ୍ ଯେନ୍ଟା କି ଆମେ ମାନେ ବନ୍ଦ କରିକି ରଖସୁଁ, ଦେଖବେ ଇ ଘରର୍ ସାମାନ ବି ଟିଫିନ୍ ଡବା ଗୁଟେ ଭରି ଦେଇଥିବେ ନ, ବେଲେ ବହୁତ ଦିନ ରହିଗଲେ, ମେନ୍ କରି ଇ ବର୍ଷା ମାସେ ବହୁତ ଜୋର୍ ସ୍ମେଲ୍ ହେସି। ବାକି ସେଟା ତ ସବୁ ମାସେ ୟୁଜ୍ ହେସି। ତ ସେ ମଏଶ୍ଚର୍କେ ଏବଜର୍ବ କରବାର୍ ଲାଗି ସେ ଜିନିଷଟା ସେଥିରେ ପକା ହେଇଥିସି। ଖାଲି ଡର୍ ଇଟା ଥିସି, ସେଟା ଖାଇଦେଲେ ଟଣ୍ଟିରେ ଅଟକି ଯିବା, ହେଥିର୍ ଲାଗି ବୋଲିକରି ସେଟା ଜେହେର୍ ଜେହେର୍ ବୋଲିକରି ଛୁଆ ବେଲୁ ଶିଖା ହେସି। ଓ, ହେଟା ତ ଜେହେର୍ର ପୁଡ଼ିଆ ନାଇଁ, ଏଟା ତ ସିଲିକନ୍ର, ସିଲିକନ୍ କାଣା ଗୁଟେ ଥିଲା ଏଟା ତ, ମୁଇଁ ତ ଭୁଲି ଯାଇଥିଲି, ସରି। ଜାନଲୁ, ହେଲେ କିଛି ନାଇଁ ହୁଏ, ବଟ୍ ଫିକିକରି ପିଇବାର କଥା, ନେକ୍ସଟ ଟାଇମ୍ ଧ୍ୟାନ ଦେବୁ, ଠିକ୍ ଅଛେ? ତ ଗାଇସ୍, ତମେ ବି ୟାଦ ରଖବ। ଆଉ ଛୁଆ ବେଲୁ ଜାଣା ତମକୁ ଶିଖାଇ ହେଇଛେ କି ଇଟା ଜେହେର୍ର ପୁଡ଼ିଆ। ना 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 ना, पागल बनाया गया है आप लोगों को। ତ ଭାବୁଥିଲି କି ଟିକେ ଏଗ୍ରେସିଭ୍ ହେମି ବୋଲିକରି, କାରଣ ଇନ ଜଣେ ବହୁତ ଇଆଡ଼ୁ ସିଆଡ଼ୁ କଥାବାର୍ତ୍ତା ଲାଗୁଛେ। ତ ଇନ ମାନେ ଆମର ଇ କମେଣ୍ଟ ବକ୍ସରେ, ଇନ ମାନେ ରେଷ୍ଟୁରାଣ୍ଟରେ ନାଇଁ ସେ, କମେଣ୍ଟ ବକ୍ସରେ। ଆଉ ମୁଇଁ ପହଲା ତ ଟିକେ ଧ୍ୟାନ ଦେଲି, ରିପ୍ଲାଏ ଦେଲି। ରିପ୍ଲାଏ ଦେଲା ବାଦ ବି ସେ ଫେର୍ କହେଲା ବେଲେ ମୁଇଁ ଜାନଲି କି ଇଟା ନେର୍ଲସ୍ ସାବାଟା ଗୁଟେ। ଇ ଲୋକ୍, ଇଟା ପଛେ ଇ ଲୋକ୍ BP high କରି କରି କିଛି ଲାଭ ନି, ଏନ୍ତେ ଦୁନିଆ କାମ। ଆଉ ହେଥିର୍ ଲାଗି ଜଷ୍ଟ ଇଗ୍ନୋର। ମତେ ଇନ ସବୁଦିନ ନା ଯେନ୍ ଘର୍ ଯାଏସିଁ ଫିରଲା ବେଲେ, ଭୋ ଭୋ ଦୁରା କେତେ ଥିସନ୍ ଆର୍ କୁଦାସନ୍ ବି, ତ ଉତରିକରି ଥୋଡ଼େ ସେମାନଙ୍କର୍ ନେ ମାର୍ ଲାଗମି କି ମତେ କାଁ ଯେ କୁଦଉଛ କି କାଣା ବୋଲିକରି। ମୋର୍ କାମ୍ ଘର୍ ଫିରବାରଟା ରାସ୍ତାରେ, ସେମାନଙ୍କର୍ ପ୍ରକୃତି ଯେନ୍ଟା ସେଟା ସେମାନେ କରବେ ଏକା। ବେଲେ କୁକୁର୍ ଭୁକୁଥିସି ଆର୍ ମୁଇଁ ତ ହାତୀ ହେ ନା, ହାତୀ ତାର୍ ବାଟେ ଚାଲୁଥିସି। ତ ମୁଇଁ ତ ଏଗ୍ରେସିଭ୍ ହେବାର୍ ପ୍ଲାନ୍କେ କରି ଦିଆ ହେଲା। ତ ଚାଲୁନ୍, ବ୍ଲଗ୍ଟା ବହୁତ ଲମ୍ବା ବୋଧେ ହେଇଯାଇଥିବା ନ, ଆଉ ଇହାଦେ ଅଲଗା ବ୍ଲଗ୍କେ ମୁଇଁ ଷ୍ଟାର୍ଟ ବି କରି ସାରଲି ନ। ତ ଆଜିର୍ ଲାଗି ରହେଲି, ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ବ୍ଲଗ୍ରେ। ଜୁହାର।